ଇଟା ହଉଛେ କୁସମ୍, ଯେନ୍ଟା କି ଖନା ମାସ୍ ଯାଉଥିବା ଆରୁ ଦଶରା ମାସ୍ ଆସୁଥିବା ବେଲେ ଇ ଫଲ୍ଟା ଫଲ୍ସି। ଇଟା ମୁଇଁ କୁସମ୍ ତୁଲିଛେଁ, ଇହାଦେ ଇ କୁସମ୍କେ ଖାଏମୁ ଇହାଦେ। ଦେଖ, ପହେଲା କୁସମ୍ କେନ୍ତା ହିଟେଇ ଦେବାର୍ ପଡ଼୍ସି ଚୁକା ଠାନୁ। କୁସମ୍ ଚୁକାକେ ହିଟେଇ ସାରଲା ପରେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ସବୁ ଯେତେ ଅଛେ ହିଟାମି। ହିଟେଇ ସାରଲା ପରେ କାଣା କରସନ୍, ଇଥି ନୁନ୍ ମିର୍ଚା ବଟା ହେଇଥିସି, ସେ ନୁନ୍ ମିର୍ଚା ସାଙ୍ଗେ ସନା ହେସି। ପହେଲା ସବୁ କୁସମ୍କେ ଆମେ ହିଟାମା। ଜହ ଜହ ଖାଇଲେ ଭଲ୍ ଲାଗ୍ସି, ସେଥିର୍ ଲାଗି ଗୁଟେ ଗୁଟେ କରି ଖାଇଲେ ଟିକେ ପସନ୍ଦ ନି ଲାଗେ। ହେଥିର୍ ଲାଗି ପାରେକେ ଜହ କରିକି ନୁନ୍ ମିର୍ଚା ସାନମି ଇହାଦେ। ରୁଚିଛେଁ ପୁରା, ବାଟିଛେଁ ନୁନ୍ ଆର୍ ଶୁଖା ମିର୍ଚା। ଇଥି ସବୁଆଡ଼େ ଭୁରେ ଦେଇକରି ତାପରେ ଇଟାକେ ସାନି ଦିଆହେବା। ସାନି ଦେଇ ସାରଲା ପରେ ଦେଖ, ସବୁ ପୁରା ବଢ଼ିଆ କରି ମିକ୍ସ କରାହେବା। କୁସମ୍ ରସ୍ ପୁରା ସରଲି ଯାଉଛେ। ଇଟାକେ ଯେତେବେଲେ ନୁନ୍ ମିର୍ଚା ସଫିସିଏଣ୍ଟ ବଢ଼ିଆ କରି ଦେଇ ସାରଲା ପରେ ଆମେ ଟିକେ ଟେଷ୍ଟ କର୍ମା। ଟେଷ୍ଟ କଲା ପରେ ଜଣା ପଡ଼ବା ଯେ ଇତାର୍ କେନ୍ତା ଗୁଟେ ଲାଗ୍ବା ଯେ। ଦେଖ, ନୁନ୍ ଟିକେ କମ୍ ଥିଲା ଯେ ମୁଇଁ ଆର୍ ଟିକେ ଲଗେଇଦେନି ଇହାଦେ। ଇହାଦେ ଇ ନୁନ୍ଟା ଲାଗଲା, ଇହାଦେ ଜଣା ପଡୁଛେ। ଇହାଦେ ଇଟା ଖାଇବାର ବତର୍ ହେଇଛେ। ସୋରପୋ ସୋରପୋ ଘିଚ୍ମା ଇହାଦେ। ଟିକେ ଟେଷ୍ଟ କରି ଦେଖମା।